ମାଝମ୍ ବର୍ଷା ହଉଛେ ରେ ବୁଆ, ଯେତେ ଗର୍ଜି ଯାଉଛେ ଯେ। ଲାଇଟ୍ ନାଇନ କି କିଛି ବି ନାଇନ, ଯେତେ ବର୍ଷା ହଉଛେ ଯେ ଖଲ୍ ଖଲ୍ ବୋହି ଯାଉଛେ। ଆମ ଗାଁରେ ଆଉ ଜାମ୍ର ଅଭାବ ନାଇନ ହେଲା, ଯାହାକେ ଯେତେ ମାନେ ଥଣ୍ଡା ମାସେ ତ ହେତେ ହେଲେ ବି ନାଇଁ ଖାଅନ୍, ପିଲା ଛୁଆମାନେ ବି ହେତେ ନି ଖାଅନ୍, ହେଲେ ବି ନାଇଁ କି ବାସ୍ ଘରେ ଘରେ ଜାମ୍ ମାନେ ଅଛେ, ଆମର୍ ତ ନାଇଁ ଗେ ଗଛ୍। ହାଏ, ସମସ୍ତଙ୍କୁ ମୋର ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ବହୁତ ଭଲ ଥିବେ। ତ ମୁଇଁ ଏନ ବସିଛେଁ ଖରାରେ, ମାନେ ଆଜ୍ ତ ଖରା କରୁଛେ, ବାଦଲ ବି କରୁଛେ, ଆର୍ କାଲି ତ ହୁରି ହୁରି ବି କରୁଥିଲା। ତ ଆଜ୍ ତ ସଣ୍ଡେ ଛୁଟି, ତ ପିଲା ଛୁଆମାନେ ଘରେ ଅଛନ୍। ଗୋଟେ ଗାଧି କରି ଆଇଲାନ, ଜରକେ ଯାଇଥିଲା, ଆର୍ ଗୋଟେ ବାବୁ ଖେଲୁଛେ ଏନ। ତ ମୁଇଁ ଏନ ବସିଛେଁ। କାଲକେ ଲେଗନ ତ ଲକ୍ଷ୍ମୀ ମଡ଼ାମେ ନା, ମାନେ କଲସ୍ ଯାତ୍ରା କାଲକେ ସୋମବାର ଠାନୁ। ତ ଭାବୁଛେଁ କି ଆଜି ସବୁ କାଁ କରବା ଲାଗି ଗୋ? ନାଇଁ, ଏପଟେ ଫିକ୍। କାଁ ଟିଅଣ କି ଘୁଲି ଉଡ଼ିକି ଆନିଛେ ଆର୍ ଏଇ ଲାଗି ଅଙ୍ଗରା ଆନସି ମଛେ, ହେନା ନା? ଏଟା କାଁ କରବୁ ଯେ? ତ ଚାଉଲ୍ ଫୁନମି ଆରୁ ରାଇସ୍ ଅଛେ, ରାଇସ୍‌କେ ଧୁଆ ରୁଆ କରମି ବଲଛେ। ତ ରନ୍ଧା ରୁନ୍ଧି ସରଲାନ ମୋର୍, ରାନ୍ଧି ସାରଲିନ। ତ ଏଇ ପାଖରେ ଟିକେ ଖରା ଅଛେ ନା, ତ ଏଇ ପାଖରେ ବସିଛେ। ତ ଆଜିର ଭିଡିଓଟା ଏନୁ ହିଁ ଷ୍ଟାର୍ଟ କରମା। ଯଦି ଆପଣମାନକେ ଭଲ୍ ଲାଗ୍ସି ବେଲେ ଲାଇକ୍, କମେଣ୍ଟ, ସେୟାର କରନ୍। ମୋର୍ ତ ସେନ୍ତା ହେଲେ ବି ଭିଉ ନାଇଁ ଯିବାର। କାଁ ହେଲା ଗୋ? ଅଣ୍ଡା ଆନିଥିଲା, ଆନିକି ମୁଇଁ ଆର୍ ଖାଇବି, ତାକଲ ଗଲାଲ। ଅଣ୍ଡା ଖାଉଛି। ହଁ, ହଁ। ତାକଲ ଗଲାଲ ଖାଇବି। ହୋଏ ଗୋ, ଖାଇବୁ। ତ ମୁଇଁ ଚାଉଲକେ ଫୁନା ଫୁନି କରସି, ବେଶୀ ଟାଇମ୍ ହେଇଯିବା ହେନ୍ତା ବି। ଆର୍ ଆମର୍ ଘରେ ଯାଇଛନ୍ ଖେତ୍ ଆଡ଼େ, ଆଜକା ନଡ଼ି କାଟମୁ ବୋଲଛନ୍, ନଡ଼ି କାଟି ଯାଇଛନ୍, ଚାଷ୍ କର୍ମା ପରେ। ତ ଏଇଟା ମୋର୍ ହଉଛେ ଚାଉଲ୍। ତ ଏଇଟା ମୁଇଁ ସବୁ ତୁଲା ଖେଲା କରମି, ଫୁନା ଫୁନି କରିକି ନେଇକି ରଖିଦେଇଥିମି। ଆର୍ ଲକ୍ଷ୍ମୀ ମଡ଼ାଲେ ତ ସେନ୍ତା ଚାଉଲ୍ ଫୁନନ୍ ନି କି କିଛି ନାଇଁ କରନ୍ ବଲସନ୍। ତୋକେ ଆର୍ ବାସିକେ ଭଜା ଭାତ ବନାମି। ତ ବାସ୍ ୟାକୁ ଧୁଇମି ଏବେ ପାଣି ଦେଇକରି। ତ ବାସ୍ ଖରା କରୁଛେ, ସେଥିର୍ଲାଗି ଆଗ ଧୁଇ ଦେସି ବୋଲଛେ, ଆଗ ଧୁଇ କରି ଶୁଖେଇ ଦେମି। ଆର୍ ଚାଉଲ୍ ଫୁନୁଥିଲି ଆର୍ ନାକି ନାଇଁ ମା, ଖରା କରୁଛେ, ଆଗ ଇଟାକେ ଧୁଇସି ବୋଇନି। ଆଗ ୟାକୁ ଧୁଇ କରି ନେଇକି ପୁରା ଶୁଖେଇ ଦେମି, ଟିକେ ଶୁଖବା, ଶୁଖଲେ ଭାଜି ଭୁଜା କରି ରଖିଦେମି। ଆଉ ଏଇଟା ରିଦ୍ଧି ମାନେ ଏନ ଉପରେ ଖାଉଛନ୍। ଆମ ଘରେ ତ ଇ ବର୍ଷ ରାଇସ୍ ନାଇଁ ବୁନିନା ବୋଲୁନୁ, ଗଲା ବର୍ଷ ବୁନିଥିନୁ ଯେ ହେଇଥିଲା। ମଡ଼ା ପିଠା କରି କରି ଖାଇବା ଥିରେ ଏକା ସରି ଯାଇସିନ। ହଁ। ପୁରା କେନ୍ତା ଦିଶୁଛେ ନା ରିଦ୍ଧି, ପାଣିଟା ପୁରା। ବଡ଼ ଓସାର୍ ଜିନିଷ୍ଟେ ଗୁଟେ କରିଥିଲେ ଗୋ, ମସ୍ତ ହେଇଥିତା। ପୁରା ଛୋଟିଆ ଜିନିଷ୍ଟେ ନା। ଆର୍ ଏଇଟା ମାନେ ସବୁ ଉପି ଯାଇଛେ। ଏଇଟା ମାନେ ଟିକେ କୁଦିବା ଏଇଟା ମାନେ, ହେଥିଲାଗି ନାଇଁ କି ଚା ପାଣି ବାରି ପୁରା ଦିଶୁଛେ ପାଣିଟା କେନ୍ତା। ମୁଇଁ ତ ନାଇଁ ବି ଧୋଇଥିତି ତା ଯେ, ଖରା କରିଛେ, ଶୁଖବା ବୋଲି ଆର୍ ନାକି ଧୋଇ ଦେସି କହେନି, ନହେଲେ ତ ଚାଉଲ୍ ଚୁଲା ମୁଇଁ ସାରିଥିଲି ଆଉ ଧୋଇଥିଲେ ବି ହେଇଥିତା। କାରବ ଯେ ଗୋ, ଧୁଚ ଯେ? ଏଇଟା ପିଠା ବନାମା ଗୋ, ଲକ୍ଷ୍ମୀ ପୂଜା ଆସୁଛେ ନା, ଗୁରୁବାର ଦିନ ମଡ଼ା ପିଠା ବନା। ଏଇଠୁ ହଁ। ମଡ଼ା ପିଠା, ମଡ଼ା ପିଠା ବନେଇ ମାରେ ବାବୁ। ତ ମୋର୍ ରେସ୍ ଧୁଆ ସରଲା, ରେସ୍ ଧୁଆ ଧୁଇ ସରାଲା କେନେ କି ମୁଇଁ ଏବେ ଚାଉଲ୍ ପୁନୁଛେଁ। ତ ଏନ୍ତା ଛାତକେ ଆନଲିନ ଚାଉଲ୍‌କେ, ଆଉ ଛାତ ଉପରେ ପୁନ୍ସି ବି, ରେସ୍ ଟିକେ ସେତେ ହେଲେ ବି ବାଦଲ୍ ବାଦଲ୍ କରୁଛେ ନା, ବେଶୀ ଖରା ବି ନି କରବାର୍। ତ ରାଇସ୍‌କେ ଟିକେ ଘାଟି ଘୁଟା ଦଉଥିମି ବୋଇଲି ଆର୍ ନାଇଁ କି ଇଟା ଛାତ୍‌କେ ଆନିଛେଁ, ଆଉ ଛାତ୍ ଉପରେ ଏକା ଫୁନୁଛେଁ। ଆର୍ ବାବୁ ନାନୀ ତ ନାଇଁ କି ଏନ ଖେଲୁଛନ୍, ଖେଲୁଛନ୍ ମାନେ ଛାତ୍ ଉପରେ ଖେଲୁଛନ୍ ହେଲା। ଟିକେ ମୁସମୁସି ଖରା କରୁଛେ ଯେ ସେନ ବସିଛନ୍ ଆର୍ ଖେଲୁଛନ୍। ତାକର୍ ଝାଲ୍ ଫୁଟଲେ ବି ନାଇଁ କି ନାଇଁ ନା ହେଲା। ଶୀତଲା ତଲକେ ଯହ ଗୋ ବୋଲଛେଁ ବି ନାଇଁ, ଖାଲି ଏନ ବସିକରି ଖେଲୁଛନ୍। ମୁସମୁସି ଖରା କରିଛେ ନା, ପୁରା ଝାଲ୍ ଫୁଟୁଛେ। ଚାଉଲ୍ ଫୁନା ଫୁନି ସରଲା ପରେ ମୁଇଁ ଭାବିଛେଁ କି ଘର୍ ଦୁଆର୍ ଟିକେ ଧୁଆ ଧୁଇ ବି କରମି ବୋଲିକରି, ଘର୍ ଦୁଆର୍ ସଫା ସୁତର୍ କରମି ନା ବୋଲି। ହେଲେ ଦେଖୁଁ କାଣା ହଉଛେ ଯେ। ତ ଏଇଟା ଥିଲା ମୋର୍ ସଣ୍ଡେର, ରବିବାର ଦିନଟା ଥିଲା। ତ ନାଇଁ କି ଏନ୍ତା ବାସ୍ ଅପଲୋଡ଼ କରୁଥିଲି, ହେଲେ ହଉ ନାଇଁ ଥାଇ କିଛି ନାଇଁ। ତ ଦେଖୁଁ ଏଇଟା ହେଲେ ହେବା ନାଇଁ ହେବା କେଜାନି, ଯିବା ନାଇଁ ଯିବା। ତ ବାସ୍ ଇ କରିଦେଇଥିସି ବୋଲଛେଁ। ଆଣିଥିଲେ ଜାମ୍ ଧାନ୍ କାଟି କରି। ଖାଇଲି ନ ଦୁଇଟା ହେଲା, ଗୋଟେ ଦୁଇ ଜଣ ମିଶିକରି ଖାଇଲୁ। ଆର୍ ଏଇଟା ଅଛେ ଚାରିଟା, ଆର୍ ଘରେ ଅଛି ତା ମାନେ। ତ ଜାମ୍ ବେଲେ ଆମ ଗାଁରେ ପୁରା ବେଶୀ ଅଛି ହେଲା ଜାମ୍ ବଗିଚା। ଏବେ ତ ହେତେ ହେଲେ ବି ନାଇଁ ନ ବଲନୁ, ଆଗ ବହୁତଟେ ଥିଲା। ତ ମୋର୍ ଚାଉଲ୍ ଫୁନା ସରିଗଲା, ଏବେ ଘର୍ ଯିମି। ଆର୍ ଘରେ ବି କାମ୍ ବୁତା ଅଛି ବଲନୁ, କାମ୍ ଆଉ ସରସି କେଁ? କିଏ କିଏ ଜାମ୍ ଖାଇବ ବେଲେ ଆଣି ଆସନ୍। କଚା କଚାଟା ମସ୍ତ ଲାଗ୍ସି ଏଇଟା, ପୁରା ମସ୍ତ ଲାଗଲା ବଲନୁ, ପାଚିଲାଟା ଥିଲା, ଏନ୍ତା ପୁରା ପାଚିଲାଟା ଖାଇଲି ନ ଗୋଟେ। ତାର ମଞ୍ଜି ବହୁତ ପୁରା ଯେତେ ବଡ଼ ବଡ଼ ଅଛି ଯେ କୁହନି। ଏଇଟା ତାର ଇଏଟା ଥାଉ ଗଲା ଏନ, ଏଇଟା ଚିରେ ଚୁରା ଖାଇବା। ଏନ ପାରା ଅଛି, ପାରା ଭୁର୍ କରି ଉଡ଼ି ଯାଇସି ନା, ପଲାଲା ନା ଦେଖ। ତ ମୁଇଁ ଯାଉଛେଁ ତଲକେ। ତ ଏଇଟା ହଉଛେ ଝୁନୁନ୍। ତ ଏଇଟା କିଣିଥିଲି, ତ ଏଟାକେ ଭାଜା ଭୁଜି କଲୁ ନା, ତ ଛରି କରି ରଖିଦେଇଥିମି ବୋଲଛେ। ତ ଏଇଟା ଆଣିଥିଲେ ଝୁନୁନ୍ କିଣି, କାଲି ଆଣିଥିଲେ ତ ଭାଜି ଦେଇଛେ ନା, ଏବେ ଛରି ଦେମି ତାକେ, ଆଉ ରାନ୍ଧମି ବୋଲଛେ। ୟାର ରେଟ୍ ବି କେତେ ଶୁଣଲ ବେଲେ ହାଁ ଯିବ ବୁଆ। ସବୁ ଖାଲି 120, 140 ଏନ୍ତା ଅଛି ରେଟ୍ ଶାଗ୍ ମାନଙ୍କର। ଏଥିରେ ହିଁ ଛରମି, କଟାରୀ ବି ଅଛି ଯେ ସେମାନେ ଛରବାର୍, ଏଇନ ହିଁ ଛରୁଛେଁ। ତ ବାସ୍ ହେଇଗଲା ମୋର୍। ଏବେ ଡାଲି ଦେମି ଆଉ ପାଏନ୍ ଛୁନି ଦେମି, ବେଶୀ କିଛି ନାଇଁ। ବାସ୍ 2-3 ଦିନର ଶାଗ୍ ହେଇଯିବା ଆମକୁ। ପୁରା କଲିଆ ଦେଖାଯାଉଛି ନା, ତାର ଶାଗ୍ ମାନେ କି ପୁରା କଲିଆ ଦିଶୁଛି। ମତେ ଭଲ୍ ଲାଗ୍ସି ଡାଏଲ୍ଟା। ଏ ବର୍ଷ କେବେ ବି ନାଇଁ ଖାଇଲା ବୋଇଲେ ଆନିକି ଏଇଟା କିଣିଥିଲୁ। ଆଉ ଏଇଟା ଫଲସି ବି ବହୁତ, ମାନେ ବେଶୀ ଝୋପା ଝୋପା ଫଲସି। ଆମ୍ମା ଘରେ ରୋପିଥିଲେ ଯେ ପୁରା ଲଦି ହେସି ନା ହେଲା। ରୋପବାର୍ କଥା ଏନ୍ତା। ଏତେ ରେଟ୍ ହଉଛେ ନି, କେତେ ରେଟ୍ ହେଇଯାଉଛି। ଜାଗା ଥିଲା ଲୋକେ ନାଇକି ଏନ୍ତା ଯେନ୍ଟା ବି ରୋପଲେ ହେସି, ଆଉ ଜାଗା ନାଇଁ ଥିଲା ଲୋକେ ଯାହା କିଛି ବି ଭାବ, କିଛି ହେଇନି। ଭାବ କି ଏଇଟା ରୋପିଥିଲେ ଭଲ୍ ହେଇଥିତା, ହେଟା ରୋପିଥିଲେ ଭଲ୍ ହେଇଥିତା। ଜାଗା ତ ନାଇନ, ରୋପ କେନ୍ତା କରି, ନାଇଁ କି? ଆମର୍ ହେନ୍ତା ହେଇଯାଏସି। ଆମେ ଭାବସୁଁ କି ଏଇଟା ରୋପଲେ ହେତା, ହେଟା ରୋପଲେ ହେତା ବୋଲି। ହେଲେ ଜାଗା ସଟ୍ ନା, ସେଥିର୍ଲାଗି ନାଇଁ କିଛି କର। ମାଝମ୍ ବର୍ଷା ହଉଛେ ରେ ବୁଆ, ଯେତେ ଗର୍ଜି ଯାଉଛେ ଯେ। ଲାଇଟ୍ ନେଇନ କି କିଛି ବି ନେଇନ, ଯେତେ ବର୍ଷା ହଉଛି ଯେ ଖଲ୍ ଖଲ୍ ବୋହି ଯାଉଛି। ପୁରା ଅନ୍ଧାର ଦିଶୁଛି ନା ହେଲା। କିଛି ବି ଓ! ନେଇ ଯେ ଗୋ, ଇଲେକେ ରହେବା ନ। ଟେକବା ନା ମା ଇଲେକେ, ନେଇ ଯେ। କାନ୍ଟା ବାବାର ଚପଲ ବି ରହେବା ନା, ହେନ୍ ଲାଗି ଅଛେ ନା, ଟେକିଛେ ନା। ଆ, ପେପେନ୍ ପଲେଇ ଆସୁଛେ, ଆ, ପଲେଇ ଆ। ନେଇ ନିଏ ଗୋ, ହେବାଟେ ଛେକମୁ ନା, ହେବାଟେ ତ ଯିମା ନା ଯେ। ଆ, ପଲେଇ ଆ।